କେଁ ହେଲା ଏନ୍ତି ବାହାରିଛ ବୋଲଥ କେଁ? ତମେ ମାନେ ବି ସବୁ ସିଙ୍ଗିଲ୍ ପିଲା ବାହାର ହ, ଭିକ୍ ମାଗି ଯିମା। ଆଉ ଏନ୍ତି ସେନ୍ତି ବାଟେ ଚାଲି ଯାଉଥିଲା ଲୋକକେ ମାଗମୁ ବୋଲଥ କେଁ ନାଇଁ? ଯେନ୍ ମାନେ ଗର୍ଲଫ୍ରେଣ୍ଡ ଧରିଛନ୍, ସେମନକେ ଏଖା ମାଗମା ପୁରା। ସୁରକୁଟା ହିସାବେ ଭିକ୍ ମାଗମା ପୁରା। ଭିକ୍ ଦେବା, ଏକ ତ ବ୍ରେକଅପ୍ ହେବା। ଯଦି ଭିକ୍ ନି ଦେବା ବେଲେ ତ ସେ ଟୁକେଲ୍ ଗରିବ୍ ପିଲା ବୋଲିକରି ବ୍ରେକଅପ୍ କରିଦେବା ନା ଆଡ଼େ। ତ ଚାଲ, ଆସ ମୋର୍ ସାଙ୍ଗେ ଭିକ୍ ମାଗି ଯିମା ପୁରା। ଯେନ୍ ମାନେ ଯିବ ମୋର୍ ସାଙ୍ଗେ କମେଣ୍ଟ କର। ଆର୍ ଚାଲ ମୋର୍ ସାଙ୍ଗେ। ଆମେ ସିଙ୍ଗିଲ୍ ପିଲା କିଛି ବି କରିପାରସୁଁ।